ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ମୁନା ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଛିନି ଟାଇମ୍ ହେଲାନ ପୁରା 8 ବାଜଲାନ। ଇହାଛିନି ମୋର୍ ପୂଜା ପାଠ କରା ସରଲା। ଆଜି ହଉଛେ ମଙ୍ଗଳବାର କିନି, ତ ହେଥିର୍ଲାଗି ଟିକେ ଯେନ୍ତା କଲେ ବି ଟାଇମ୍ ଲାଗ୍ସି ଶନିବାର ଆଉ ମଙ୍ଗଳବାରଟା ମୋର୍ ପୂଜା ପାଠଟା। ତ ମୁଇଁ ଭାବସିଁ କି ସମସ୍ତଙ୍କରଟା ବି ହେନ୍ତା ଡେରି ହେସି ବୋଲିକିରି, କାଏଁ ଥିଲେ କି ବାକି ଦିନ ଟିକେ ଅଲଗା ହେସି ଆଉ ଦିନ ଟିକେ ବେଶୀ ଟିକେ ପଢ଼ା ପଡ଼୍ସି, ହେଥିର୍ଲାଗି ଡେରି ଲାଗ୍ସି। ଆଉ ଦୁଇ ଠାନ୍ ପୂଜା କରବ, ମଙ୍ଗଳା ନଘା ଆଉ ଫେରି ସବୁ ମହାପ୍ରଭୁଙ୍କର ନଘା, ତ ହେଥିର୍ଲାଗି। ଆର୍ ମୋର୍ ସାନ ଛୁଆ ତ ଆଜି ଯିମି ବୋଲୁଛେ, କେନ୍ତା କରବା କିଜାନେ। ଆଉ ଦେଖମା, ଯିବା ତ ପଠେଇଦେମି, ଆଉ ନାଇଁ ଯିବା ହେଲେ ବି ଥିବା। ଚାଲୁନ୍, ଯାହା କିଛି ହେବା ଆଜି ଟିକେ ରହୁଛେ ଆପଣଙ୍କ ସାଙ୍ଗେ ସେୟାର କରମି, ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ତ ଛୁଆମାନେ ଗଲେନ ସ୍କୁଲ, ଆଉ ଖୁରିଗିନା ନେଇକରି ଗଦେଇ ଦେଇଛେଁ, ପ୍ୟାଣ୍ଟ ସାର୍ଟ ମାନେ ବୁତରେଇ ଦେଇଛେଁ। ତ ସାନ ଛୁଆ ତ ନାଇଁ ଗାଧି ଆଜି, ତାହାକେ ମୁଇଁ ନାଇଁ ଗୁଧେଇ, ବାକି ତେଲ୍ ଫୁଲ୍ ଟିକେ ମଖେଇ କରି ବଟେଇ ଦେଇଛେଁ। ଆଉ ଉଷୁ ଉଷା ଖାଇଲା ବି, ଟିକେ ଭାତ୍ ଖୁଏଇକି ତାହାକେ ନାଇକେଁ ଉଷୁଟା ଖୁଏଇ ଦେଇଛେଁ। ତ ଝୁମରା ଝୁମରା କାଣା କି ଜାନିଛେ, ଆଉ ଜର୍ ଜୁରା ଆନଲେ ନାଇକେଁ ଟିକେ ହେନ୍ତା ଲାଗ୍ସି କିନି, ଟିକେ ଦୁର୍ବଲ୍ ଦୁର୍ବଲ୍ ଲାଗିକରି ନାଇକେଁ, ତ ଝୁମରା ଝୁମରା ଲାଗୁଛେ ବୋଲତା, ତ ହେଥିର୍ଲାଗି ମୁଇଁ ତାହାକେ ଫାଲେ ନ ଉଷୁ ଦେଲି, ଗୁଟେ ଖୁଆବ ବୋଲିଥିଲା, ବାକି ଗୁଟେ ଫାଲ୍ ଦେଇଛେଁ। ଆଉ ଏଟା ଦେଖୁନ୍, ଖଟ୍ ପିଣ୍ଡା ଟିକେ ମୁଇଁ ଝାରି ଦଉଛେଁ। ଆଉ ଏନ୍ତା ବର୍ଷା ମାସେ ନାଇକେଁ ସବୁ ଜିନିଷ୍ ପୁରା ଓଲ୍ ଓଲ୍ ଲାଗୁଛେ ନ। ଇ କପଡ଼ା ମାନେ ମୁଇଁ ଟିକେ ଖରା କଲେ ନାଇକେଁ ଛଡ଼ଉଛେଁ, ଯେନ୍ଟା କି ଖୋଲ୍ ମାନେ କନ୍ଥାର। ଆଉ ଏଟା ଆମେ ଯେନ୍ ଖରା ମାସେ ପାରିଛୁଁ ନାଇକେଁ, ହେନ୍ତା ଏଟା ପଡ଼ିଛେ ତାଲି, ନାଇଁ ଅଲଗାବା। ଆର୍ କେତେ ମୁଚଲା ଦେଖୁନ୍ ମୋର୍ ପୁଅ ଦେଇଛେ, ତାର୍ ବହି ପତର୍ ସବୁ ଇନେ ପୁରା ପକେଇ ଦେସନ୍। ଦୁଇ ଜଣଙ୍କଟା ପଡ଼ିଥିସି, ମିଲ୍କି ଆସ୍ଲେ ନାଇକେଁ ବେଟିକେ ରଖ୍ସି, ନାଇଁ ହେଲେ ମତେ ଫେର୍ ରଖା ପଡ଼୍ସି। ତ ଇଟା ମାନେ ମୁଇଁ ପହେଲା ସବୁ ଯାକ ଝାଡ଼ି ଝୁରା ଦେସି ଆଉ ବହ୍ନେ ଚତରେଇକରି ଭଟାକେ ବାହାରଲେ ମୁଇଁ ଏତକର ବାହାରିଥିସି ନ ପୁରା 2, 2:30, 3 ବଜେ ତକ୍ ଆଉ ଘରକେ ନାଇଁ ଆସି ହୁଏ। ତାପରେ ଟିକେ ନିମି ବଲବ ବଲେ 4 ବାଜସି, ଫେର୍ ଆଏସନ୍ ସ୍କୁଲରୁ। ତ ହେନ୍ତା ହଉଛେ, ହେ ଉଣ୍ଡିବାର୍ ଭିତରେ ନାଇକେଁ ମୁଇଁ ଫେର୍ ଏଡ଼ିଟ୍ କରମି ବଲସି, ଆଉ ନାଇଁ ପାରେନ, ମୋର୍ ମୁଡ଼୍ ମୁଡ଼ା ପୁରା ଦୁଖେଇ କରି ଆଉ ଭଲ୍ ନାଇଁ ଲାଗେନ। ତ ହେନ୍ତା ହଉଛେ। ଆର୍ ଦେଖୁନ୍ କେତେ ମୁଚଲା ଦେଇଛେ ଯେ, ଛୁଆମାନଙ୍କର୍ ଲାଗି ନାଇକେଁ ମୁଇଁ ବହୁତ୍ଟେ ମୁଚଲା ସିଲେଇଥିଲି, ଆଉ ଦୁହି ଲାଇନ୍ ପୁରା ପେକ୍ କରି ପଡ଼ି ଯାଉଥିଲେ ଛୁଆ ବେଲେ କିନି, ହେଥିର୍ ଲାଗି ମୁଇଁ ହେନ୍ତା କରି ସିଲେଇଥିଲି। ତ ଇହାଛିନି ପୁରା କମିଗଲାନ ସବୁ ଫିକି ଫୁକା କରି। ତ ଚାଲୁନ୍ ଆଉ ଯାଏସିଁ ଟିକେ ମଜା ଘଷା ସାରସିଁ, ତାପରେ ଆପଣମାନଙ୍କ ସାଙ୍ଗେ କଥା ଲାଗମି। ଇହାଛିନି ଛୁଆମାନେ ଗଲେନ, ସ୍କୁଲ ଗଲେନ, ଆଉ ମୋର୍ ସାନ ପୁଅ ବି ଗଲା। ଆଉ ନା କହନ, ଆଜିକା ଆମର୍ ଘରେ ନିକେଁ ପୁରା ଉକଲିଆ ଯିବ, ଯେନ୍ଟା କି କଣ୍ଟିଆ ନିକେଁ ବିଛୁ। ତ ହେଟା ହେଇଥିଲା, ବଡ଼ଟା ଗୁଟେ କେନୁ ଅଛି କି ଜାନେ, ବାକି ସାନଟାକେ ଆମର୍ ଇ ଭିତରେ ଇହାଛିନି ମୁଇଁ ଦେଖିଲି। ଆଉ ମୋର୍ ପୁଅ ସେଟା ନେଇକରି ଫିକିଲାନ, ଆଉ ନାଇଁ ମାରନ୍ ବସନ୍ ହେଟାକେ। ତ ହେଥିର୍ ଲାଗି ସେ ନେଇକରି ଫିକିଲା, ବାକି ଏଡ଼େ ଛୋଟଟା ଗୁଟେ, ଯେନ୍ତା ସାଇଜ୍କେ ତମେ ଟେକିଦେଲେ ନିକେଁ ବନ୍ଧାବାର୍ ଲାଗି ସାଙ୍ଗେ ସାଙ୍ଗେ ରହିକରି ପଲେଇ ଆଲା। ଆଉ ଏତେ ଦିନ୍ ମୁଇଁ ନାଇଁ ଦେଖିଥେଇ ରେ ବୁଆ, ଏତେ ବରଷ୍ ହେଲାନ, ଆଜି ମୁଇଁ ପହେଲା ଦେଖିଲି। ହଁ, ସାଁପ୍ ସୁପା ବାହାରସନ୍, ଖଜରିଆ ଖୁଜରି ବାହାରସନ୍, ବାକି ଇ କଣ୍ଟିଆ ବାହାରବାରଟା ମୁଇଁ ନାଇଁ ଜାନିଥେଇ। ଆଉ ଏତ୍କି ଭିତର୍ ଭିତର୍ ଆସ୍ବାରଟା ମହା ମୁସ୍କିଲ୍ ଏ। କାଏଁଥିର୍ ଲାଗି ଆଉଛନ୍ କହତ, କବାଟ୍ ମାନକର୍ ପୁରା ସବୁ ଘରର କବାଟ୍ ମାନେ ପ୍ଲେନ୍ ପ୍ଲେନ୍ ହେଇଛେ, ଦ୍ୱାର ବନ୍ଦ ନାଇନ କେନ୍ସିନ, ପୁରା ସବୁ ସମାନ ହେଇଛେ। ସେ ସ୍କୁଲ୍ ମାନେ ଯେନ୍ତା ହେଇଥିସି ନାଇକେଁ ବାରଣ୍ଡା ବାଗି, ହେନ୍ତା ହେଇଛେ। ତ ହେଥିର୍ ଲାଗି ସବୁ ଜିନିଷ୍ ମାନେ ଗଲିକରି ପଲେଇ ଆଉଛନ୍ ଭିତରକେ। ତ ଖଜରିଆ ବି, କଣ୍ଟିଆ ବି, ସାଁପ୍ ବି ହେନ୍ତା ହଉଛେ। ତାପରେ ଯେ ବାରିଆଡ଼୍ ମାନକୁ ପାଏନ୍ ପୁନା ରହିଯାଉଛେ ଟିକେ, ହେଥିର୍ ଲାଗି ବି କି କାଣା ଯେ କି ଜାନେ। ତ ନାଇଁ କହନ, ମୁଇଁ ତ ଭାବୁଛେଁ ଛୋଟ୍ଟା ଯଦି ଅଛି ତ ବାଧ୍ୟ ତାର୍ ମା ବି କେନୁ ଅଛି, ହେଥିର୍ ଲାଗି ଛୋଟ୍ଟା ଆସ୍ଲା, ନାଇଁ ହେଲେ ଏତ୍କି ଭିତରକେ ଛୋଟ୍ଟା ହେଲେ କାହିଁ ଆସ୍ବା କହ? ତ ଚାଲୁନ୍, ରନ୍ଧା ବଢ଼ା ସାରସିଁ, ତାପରେ ଘର୍ ଦୁଆର୍ ଟିକେ ସଫା କରମି ବୋଲୁଛେଁ। ଆଜି ଡର୍ ଲାଗୁଛେ ଆଜି, କାହିଁକି ଆଜି କାଲ୍କେ ଏନେ ବାହାରିଛେ କିନି, ତ ଆସ୍ବାର୍କେ ମତେ ଡର୍ ଲାଗୁଛେ। ମୁଇଁ ତ ଫିକି ନାଇଁ ବି, ମୋର୍ ବଡ଼୍ ପୁଅ ନେଲା ଆଉ ଫିକ୍ଲା। ତ ଚାଲୁନ୍, ଦେଖୁନ୍ କାଣା କାଣା ହଉଛେ, ରନ୍ଧା ବଢ଼ା ଟିକେ ସରୁ, ତାପରେ ମୁଇଁ ଦେଖୁଛେଁ। ତ ଇଟା ଦେଖୁନ୍, ଖୁଆ ପିଆ ସବୁ ସରଲା, ଆଉ ମୁଇଁ କପଡ଼ା ଲତା ସବୁ ଶୁଖେଇ କରି ଆଇଛେଁ ଉପରୁ। ଆଉ ଇଟା ଦେଖୁନ୍, ମୁନଗା ଶାଗ୍ ଟିକେ ଥିଲା ଯେ ବାଛୁଛେଁ, ଯେନ୍ଟା କି ଦୁଇ ଚାର୍ ଡାଲ୍ କିଏ ଦେଇଥିଲେ ଗାଁ ସେ ଥିଲା, ଆଉ ଦୁଇ ଚାର୍ ଡାଲ୍ ବାରିଆଡ଼ୁ ତୁଲି କରି ନେଇକେଁ ଇଟା ମୁଇଁ ବାଛି ପକଉଛେଁ। ଆଉ ନାଇଁ କହନ, ମୋର୍ ମନ୍ଟା ଖାଲି ହେଇନ ଅଛେ ନ, ସେ କଣ୍ଟିଆ ଜାଗାରେ, ବିଛୁ ଜାଗାରେ। ତ ଆଉ ଗୁଟେ ଫେର୍ କେନୁ ବାହାରବା କେଁ, ଆଉ ହେଥିର୍ ଲାଗି ମୁଇଁ ଘର୍ ନେଇକେଁ ପୁରା ଜାଲି ଦେଇଛେଁ ଲାଇଟ୍, ଆଉ ବାର୍ ବି ଜାଲି ଦଉଛେଁ ନ ଇହାଛିନିକା, ଆଉ ହେନ୍ତି ନାଇଁ ଯିବାନ ଭିତରକେ। ଆଗୁ ଯେନେକେ ଅନ୍ଧାର୍ ହେଇଥିଲେ ବି ପଲେଇ ଯାଉଥିଲି, ଏଭେ ଟିକେ ଡର୍ ଲାଗୁଛେ ଲାଇଟ୍ ପଲେଇ ଗଲା କି। ଆଜି ତ ଲାଇଟ୍ ଯାଉଛେ ଆଉଛେ ନ। ତ ହେନ୍ତା କରି କରି ନେଇକେଁ ମୁଇଁ ନାଇଁ ଯିବା, ଇନେ ବଇଛେଁ ବି ଯେ ମୁଇଁ ଡରୁଛେଁ କେତେବେଲେ ବାହାର୍ ରଙ୍ଗି ରୁଙ୍ଗା କରି ପଲେଇ ଆସ୍ବା ବୋଲିକରି। ମତେ ହେନ୍ତା ଜିନିଷ୍ ମାନେ ବଡ଼ା ଡର୍ ଲାଗ୍ସି ସତେ, ଖଜରିଆ, କଣ୍ଟିଆ, ସାପ୍ ବି ମୁଇଁ ଦେଖୁଥିଲି, ସବୁବେଲେ ଆମେ ମୋର୍ ମା ଘର୍ ମାନକୁ ସାପ୍ ଅଛେ ଦେଖୁଛୁଁ, ଫେର୍ ବି ନେଇକେଁ ମତେ ଡର୍ ଲାଗ୍ସି। ଏନ୍ତା ଦେଖିଦେଲେ, ହଠାତ୍ ଦେଖିଦେଲେ ବି ଡର୍ ଲାଗିଯାଏସି କିନି, ତ ହେଥିର୍ ଲାଗି। ଆଉ ନାଇଁ ଦେଖିଥାଇ, କେତେ ଦିନ୍ ହେଲା ଇଠାନେ ମୁଇଁ ନାଇଁ ଦେଖିଥାଇ କଣ୍ଟିଆ କୁଣ୍ଟି କିଛି, ହେନ୍ତି ସାପ୍ ବି ମୁଇଁ ନାଇଁ ଦେଖେଁ। ବାହାରିଥିଲା ବଇଲେ ପଟେ କି ଦୁଇ ପଟ୍ ବାହାରିଥିଲା ବଇଲେ ବାରିଆଡ଼େ, ତ ସେଟା ମୁଇଁ ନାଇଁ ଥେଇ ଆଉ ବାହାରିଥିଲା। ନାଇଁ ଥେଇ ଆରୁ ବାହାରିଥିଲା। ଏଟା ଦେଖୁନ୍, ବାଛି ବୁଛା ସାଇଲି, ଜଗଡ଼ାକେ ଜାଡ଼ାକେ ଫିକି ଦେଲିନ। ଆଉ ଟିକେ ମାଖନ୍ ମୁଖନା ଦେଇକି ରାନ୍ଧିଦେମି ବୋଲଛେଁ, ଉଇଲ୍ ମାଖନ୍ ଦେଲେ ଭଲ୍ ଲାଗ୍ସି। ଟିକେ ମୁଗଫଲି ବି ନେଇକେଁ ବାଟିକିରି ଦେବ ମୁନଗା ଶାଗେ ତ ଭଲ୍ ଲାଗ୍ସି ମାଖନ୍ ମୁଖନା ମିଶେଇକରି। ହେନ୍ତା କରି ମୋର୍ ମା ରାନ୍ଧସି ମୁନଗା ଶାଗକେ, ମାଖନ୍, ବାଇଗନ୍, ମୁଗଫଲି ଟିକେ ଦେଇଦେବା, ରାନ୍ଧବା ଟିକେ ଭଲ୍ ଲାଗ୍ସି ତାମାନେ। ତ ଏଇଟା ଦେଖୁନ୍, ମୁଇଁ ବି ଏନ୍ତା କରି ଏଇଟା ବାଛି ବୁଛା କରି ଥୁଇ ଦେଇଛେଁ। ତାପରେ ଟିକେ ବହ୍ନେ ବୁହ୍ନା ଦେମି। ଆଉ ଫେର୍ ବି ନୁର୍ବେ ନାନୀକେ ମୁଇଁ କହେଲିନ, ଦେଖ ଛୋଟ୍ଟା ଗୁଟେ ବାହାରଲା ତ ବଡ଼ଟା ଗୁଟେ କେନ ଥିବା ବୋଲିକରି। ଫେର୍ କିଏ ତ ନାଇଁ ଦେଖିମୁ ବୋଲଛନ୍, ତ ଦେଖମା ପଛେ କେନ୍ତା କେନ୍ତା କରବେ ଯେ ନୁର୍ବେ କି କାଣା କରବେ କି ଜାନେ। ନୁର୍ବେ ତ ଭଲ୍ କଥା, ବାକି ନାଇଁ ନୁରିକେ ନାଇଁ ପାଇଲ ବୋଲେ ଆର୍ କାଣା ଅଛି କୁହ ଉପାୟ? ଯେତେବେଲେ ବାହାରବା ବାହାରବା ନ। ତ ଏଟା ଦେଖୁନ୍, ମୁଇଁ ମାଖନ୍ ଟିକେ କୁରକୁରି କାଟି ଦଉଛେଁ। ଆଉ ମାଖନ୍କେ ନେଇକେ ମୁଇଁ ତେଲେ ଦେଇଦେସି, ଭାଜି ହେଇଯାଏସି ତେଲେ ଦେଇକରି, ଆଉ ନାଇଁ ସିଝେ। ଆଉ ଯଦି ବୁଢ଼ା ମାଖନ୍ ବୋଲେ ପାଚଲା ମାଖନ୍, ବୁଢ଼ା ମାଖନ୍ ବୋଲସି ନ, ଯଦି ପାଚଲା ମାଖନ୍ ହେଇଥିବା ନେଇକେ ହେଟାକେ ଟିକେ ପାଏନ୍ ଦେଇକରି ମୁଇଁ ସିଝେଇ ଦେସି। ଦେଇକି ଟିକେ ସିଝେଇ ଦେବ ନେଇକେଁ ତ ବହୁତ ବଢ଼ିଆ ଲାଗ୍ସି ଶାଗରେ, ପୁରା ମିଠା ଲାଗ୍ସି, ଟେଷ୍ଟ ହେଇଯାଏସି। ଆଉ ହେନ୍ତା କରି ରାନ୍ଧଲେ ବି ଭଲ୍ ଲାଗ୍ସି, ଯେନ୍ଟା କି ପିଆଜ ଦେଇଦେବେ, ମାଖନ୍ ଟିକେ ସିଝା ପକେଇଦେବେ, ତାପରେ ଯେ ଲେସୁନ୍ ଲୁସୁନା ଦେଇକି ରାନ୍ଧିଦେବେ, ତ ହେଟା ବି ବଢ଼ିଆ ଲାଗ୍ସି। ତ ମୁଇଁ ଏଇଟା କାଟି କୁଟା ଦେଲି ସବୁକେ, ତାପରେ ଏଇଟା ବହ୍ନା ଚତରା କରି ପକଉଛେଁ, ଆଉ କପଡ଼ା ଲତା ଧରି ଆସ୍ମି ଉପରୁ। ଆସିଲେ ଅଛି ଆଉ ଟିକେ ସିଲାଲାଟା ଅଛି, ଯେନ୍ଟା କି ଜୁହ୍ନାଟା ଅଛି କହ ତ, ଟିକେ ଫିଟିଂ ମାରବାର ଅଛେ, ତ ହେଟାକେ ବି ମାରି ମୁରା ପକାମି। ଆଉ ମେସିନ୍ ନ ନିକେଁ ବର୍ଷା ହେଲେ ଟିକେ ସିଲେଇ ସୁଲା ନାଇଁ ହେବାନ। ମୋର୍ ଗଦା ବି ନେଇକରି ମୁଇଁ ହେନେ ପକେଇ ଦେଇଛେଁ, ଆଉ ଭାବୁଛେଁ କି ଆଜି ସେଜ୍ ଉପରେ ଦେଇଦେମି ବୋଲିକରି। ତ ଚାଲୁନ୍, ରନ୍ଧାବଢ଼ା ସରୁ, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ଲାଗୁଛେଁ। ବଡ଼୍ କଣ୍ଟିଆ। ତ ହେଥିଲାଗି ତ ମୁଇଁ ଭାବୁଥିଲି କି ତାର୍ ମା ଥିବା ବୋଲିକରି। ଆଉ ମୁଇଁ ଯେତେବେଲେ କହିଲି କି ଛୋଟ୍ଟେ କଣ୍ଟିଆ ଇଟା ଦେଖଲୁ ଆମେ ଆଜିକା ଫିକିଲୁ ବୋଇଲି ନିକେଁ, ସେମାନେ ତାପରେ ବୋଲଛନ୍ କି ମୁଇଁ ଦେଖିଥିଲି, ବଡ଼ଟା ଗୁଟେ ଅଛି। ଆଉ ରାତି 1 ବଜେ ଆଡ଼େ ମୁଇଁ ଯେତେବେଲେ, କାଲି ରାତି ନାଇଁ ଖାଇ ସେ ଟିକେ ଡେରିକେ ଖାଇଲି, ହେନ୍ତା ରାତିକେ 12-1 ବଜେ ଆଡ଼େ ହେନ୍ତା ଚେତିଥିସନ୍ ସେମାନେ, ମୋବାଇଲ୍ ଉଲା ଦେଖୁଥିସନ୍। ତ ହେତେବେଲେ ମୁଇଁ ଯେତେବେଲେ ଉଠଲି ନିକେଁ, ଦେଖଲାକେ ଖଟେ ଭାବୁଥିଲି ପ୍ଲାଷ୍ଟିକରଟା କାଁ ବୋଲିକରି, ଫେର୍ ଜରି ଫିକିଦେଲି ନା ସତରଟା ଏଟା। ତ ହେଟା ଫେର୍ ଭିତରକେ ଢୁକିଗଲା ଆଉ ଗଡ୍ରେଜ୍ ଭିତରକେ ଢୁକିଛେ। କଣ୍ଟିଆ ମୁଇଁ ବଡ଼ଟା ଗୁଟେ ଦେଖିଲି ବୋଇଲି। ଆର୍ ହେଥିଲାଗି ତାର୍ ଛୁଆଟା ଏଟା ଆମର୍ ଘରକେ ପଲେଇ ଆଇଛେ ବାଟି କରି ଗଲି କରି। ତ ହେଟାକେ ଆମେ ତ ଫିକିଦେଲୁ, ବାକି ସେଟାକେ ନାଇଁ ପାଏବା ତାର୍ ମା'କେ ଯେନ୍ଟା। ଆଉ ନିହାତି ନାନୀ ଘରେ ସବୁ ସଫା ସୁତରା କରୁଛନ୍, ଆଉ ତାହାକେ ଖୁଜୁଛନ୍, ଆଉ ଥିବା କି ନାଇଁ କିଏ ଜାନିଛେ ବୁଆ, କେନ୍ତା କରବା ଯେ। ତ ହେନ୍ତେ ବି ଦେଖୁ ଚାଲିଦେବା କି ତାର୍ ଲେଞ୍ଜରେ ଟିକେ ଦେଖୁଛି ଦେଲେ ନାଇଁ କେଁ ପୁରା ବିସି ଯାଏସି, ଦିହି ମୁଡ଼୍ ଝନଝନି ଯାଏସି। ତ କେନ୍ତା କେନ୍ତା କରବେ ଦେଖୁନ୍ ତ, ମିଲବା କି ନାଇଁ ମିଲବା ଯେ କି ଜାନେ। ଆଉ ଆମେ ବୁଲି ଯାଇଥିଲୁ ଯେନ୍ଟା କି ଗାଏଖାଇ ଡ୍ୟାମ୍, ତ ହେଟା ମୁଇଁ ଦେମି, ଇଥିରେ ଦେମି, ନାଇଁ ହେଲେ କାଲିଥି ଦେଇଦେମି। ତ ଦେଖୁନ୍ କେନ୍ତା ହଉଛେ ଯେ। ଆଉ ଚାଲୁନ୍, ମୁଇଁ ଟିକେ ଦେଖ୍ସି ବାହାରଲା କି ନାଇଁ ବାହାରଲା ଯେ। ତାପରେ ମୁଇଁ ଆପଣଙ୍କୁ ବତଉଛେଁ। ଆଇଥିଲେ ମୁଇଁ ମୋର୍ ପଜାଡ଼ ସେ ଗଦି ଗୁଦା ସବୁ ନେଇକି ନେଇକା ଖରାରେ ଶୁଖେଇ ଦେଇଛେଁ। ହେଟାକେ ଆମେ ତଲେ ନାଇଁ ପକଉନ, ଏଇ ଖଟ୍ ଉପରେ ନକା ପକେଇଦେମୁ, ଟିକେ ଉଚା ହେଲା ହେବା ପଛେ। ଆଉ ଉପରେ ପକାଦେଲା ପଛେ। ଆର୍ ଘର୍ ଦୁଆର୍ ପୁରା ବର୍ଷା ମାସେ ମେଲା କରବାର୍ ଅଛେ ରେ ବୁଆ, ବହୁତ୍ ଡର୍ ଲାଗ୍ସି। ବହୁତ୍ ଦିନ୍ ପରେ ଇଟା ଆମର୍ ଘରକେ ଇଟା ଏନ୍ତା ମାନେ ଢୁକିଛନ୍, ନାଇଁ ହେଲେ କେଭେ ନାଇଁ ଢୁକୁଥାଇ। ଏତେ ପାଏନ୍ କାଏନ୍ ଥିଲା, 3 ଦିନ୍ 4 ଦିନ୍ ତକ୍ ଆମର୍ ଘରେ ପାଏନ୍ ଥିଲା। ହେତେ ହେତେ ଆଗାରୁ ଦେଖୁନ୍ ଯେତେ ଦୂର ଏଟା କଲର୍ ଛାଡ଼ିଛେ ଏନ୍ତା କରି। ତ ଇଟା କଲର୍ କରାବାର୍ ଥିଲା, ଦେଖୁନ୍ ହେତେ ଦିନ ଆର୍ କେନ୍ ଆଡ଼େ ଭାବୁଥିବ ପାଖେ ହଉଛେ ପାଖେ ସତେ। ତ କିଛି ଆର୍ ହେଇ ନାଇଁ ପାରବାନ। ତ ଚାଲୁନ୍, ମୁଇଁ ନାନୀ ଘରେ ନୁରୁଛନ୍, ତ ଦେଖ୍ସି କାଣା ହଉଛି ଯେ, ମିଲୁଛେ କି ନାଇଁ ଯେ ସେଟା ଫେର୍ କି ଜାନେ, ନାଇଁ ମିଲଲେ ତ ଡର୍ ଲାଗ୍ବା। ତ ଇଟା ଦେଖୁନ୍ ନୁରୁଛନ୍ କେନ୍ତା କଣ୍ଟିଆକେ, ଆଉ ଆମେ ତ କଣ୍ଟିଆ ବୋଲସୁଁ, ବିଛୁ ବୋଇଲେ ସମସ୍ତେ ଜାନବେ। ତ ଇଟା ଦେଖୁନ୍ ନୁରୁଛନ୍ ନାନୀ ଘରେ ପୁରା ବାକସ୍ ପତର୍ ଅଲଗେଇ କରି, ହେଲେ ସେ ମାଛ୍ ତୁମାଟା କେନେ ଅଛେ କି ଜାନେ। ମୁଇଁ ତ ସବୁଆଡ଼େ ପୁରା ମୋବାଇଲ୍ ମାରିକରି ଦେଖିକରି ନେଇକେଁ ଗଲିନ। ମୁଇଁ ଫେର୍ କହିଲି ନାନୀକେ, ମୁଇଁ ନାଇଁ ଦେଖିଲି ଗୋ, ତମେ ନୁର ବୋଲିକରି। ଆଉ କେନ୍ ଭିତରେ ସତେ ଚେପକି ଯାଇଥିବା କି ଜାନେ, ଆଉ ହେ ଥୁଡ଼ି ନା ହେନ୍ତା ଲେଞ୍ଚ ଟିକେ ଥିବା କେଁ, କେନେ ଗୁଟେ ଲଟକି ଯାଇଥିବା ଯେ କିଏ ଜାନିଛେ ସେଟା ଫେର୍ କେତେବେଲେ ବାହାରବା ଯେ। ଆଉ ମିଲ୍କି ଯେ ନାଇଁ କାଏଁ ଇ ଖଟ୍ ପିନ୍ଧାକେ ଲାଗିକରି ଖାଲି ଷ୍ଟାଣ୍ଡ ହାଉସ୍ ବନଉଛେ। ଆଉ ଇଠାନେ ଏକା ତଲେ ଗଡ଼ଗଡ଼ୁଛେ ନ, କେତେବେଲେ ଖେଳନା ବୋଲେ ଯଦି ଛିଇଁ ଦେବା ନାଇଁ କେଁ, ଲେଞ୍ଚ ଯଦି ଟିକେ ଛଟେଇ ଦେଲା ବେଲେ ଏତକର, ତାମାନେ ଦିହି ମୁଡ଼୍ ଝନଝନେଇ କରି ସେତ୍କି ବେଲ୍ ହେଲେ ଯାଇକି ଫେର୍ ଛାଡ଼ସି, ଯେତେବେଲେ ସେ ଲେଛିଥିବା। ତ ଚାଲୁନ୍। କାଲି ତ ଭିଡ଼ିଓ ମୁଇଁ ଏଣ୍ଡ କରି ନାଇଁ ପାରଲି, ତ ଆଜି ଭାବଲି ଟିକେ ଏଣ୍ଡ କରିଦେସି ବୋଲିକିରି। ଆଉ ଯେନ୍ଟା ନୁରୁଥିଲେ ନାଇଁ କେଁ କଣ୍ଟିଆ, ସେଟା ନାଇଁ ମିଲଲା, ତ କେନୁ ଅଛି କି ଜାନେ। ହେଥିର୍ ଲାଗି ବୋଲିକି ସବୁଆଡ଼େ ଲାଇଟ୍ ପୁରା ଜଲେଇ ଦଉଛୁଁ, ଆଉ ମୁଇଁ ତ ବାର ବି ଜଲେଇ ଦଉଛେଁ। ଇଟା ଗୁଟେ ଲାଇଟ୍ରେ ଚଲସି କିନି, ତ ତ ଫେର୍ ବାର୍ ବି ମୁଇଁ ଲଗେଇ ଦଉଛେଁ, ଆଉ କାଁ କରସ, ଥିଲେ ପୁରା ସେ ବି ତ କଲିଆଟା ନା, ତ କେନେ ତୁର୍ ତୁର୍ ଉଙ୍ଗି ଆସିକରି ଥିବା, ହେଥିର୍ ଲାଗି ବୋଲିକରି ନିକେଁ ସବୁଆଡ଼େ ବଲ୍ବ ମାନେ ଜଲୁଛେ। ତ ନାଇଁ ମିଲଲା, ଆଉ ଥାଉ, ଯେନେ ଥିବା ତାର୍ ଭାବେ ସେ ଯିବାନ। ଆଉ ତାର୍ ଯେନ୍ ବାଟୁ ଆଇଛେ ହେ ବାଟୁ କରି ଯିବା। ତ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ ମାନେ ଚ୍ୟାନେଲ୍ ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓ କେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।